ହାଏ ସାଙ୍ଗମାନେ, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଇଟା ହଉଛେ ମୋର୍ ଫାର୍ଷ୍ଟ ଭିଡ଼ିଓ ୟୁଟ୍ୟୁବ୍ରେ। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ତ ଜାନିଥିବେ, ସସ୍ମିତା ସାହୁ ଲାଇଫଷ୍ଟାଇଲ୍। ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ତ ଦେଖୁନ୍, ଇଟା କିନି ନାମ ଯଜ୍ଞର ପୂର୍ଣ୍ଣାହୁତି କଲା ଦିନର୍ ଭିଡ଼ିଓ ଏ। ତ ଇଟା କିନି କାକା ଗୁଟେ କହିଲେ କି ଛୁଆ, ଭିଡ଼ିଓ ବନାବୁ, ଆଉ ମତେ ତୋର୍ ବ୍ଲଗ୍ରେ ଆନବୁ ବେଲେ ଏଟା ଭିଡ଼ିଓ ଟିକେ ବନେଇ ଦଉଥିଲି। ଆଉ ତାପରେ କିନି ପୂର୍ଣ୍ଣାହୁତି ଦିନ ତ ଏତେ ମଜା ମସ୍ତି କରସନ୍ ଯେ ନି କହନ, ଜାନିଥିବେ ଆପଣମାନେ ବି। ତ ମୁଇଁ ତ କେଭେ ନି ଆସିଥିଲି ଦେଖି, ବାକି ବର୍ଷ ପହେଲା ଆସିଛେଁ। ଆଉ ଏତେ ମଜା ମସ୍ତି କରୁଛନ୍ ଯେ ନି କହନ। ମାନେ ଏଇଟା ହଲ୍ଦି ନି ମାଖିତେ ବେଲେ ହଲ୍ଦି ଟିକେ ମଖେଇଦେଲି। ଆଉ ଦେଖୁନ୍ କେତେ ଭିଡ଼ ଯେ, ଆଉ ଯେନ୍ ଦହି ହାଣ୍ଡି ବୋହିକରି ବୁଲସନ୍ କିନି, ହେଟା ଆମର୍ ପ୍ରକାଶ ଭାଇକେ କିନି ଶାଢ଼ୀ ପିନ୍ଧିକରି ଦହି ହାଣ୍ଡି ବୋହି ଦେଇଥିଲେ। ସବୁ ବର୍ଷ ପରି ପ୍ରକାଶ ଭାଇ ବୋହିସି। ଆଉ ଏଇଟା ଦେଖୁନ୍, ଆମେ ବହନୀମାନେ ବି ସବୁ ଏଇଟା ଭିଡ଼ିଓ ଟିକେ ବନେଇଦେଲୁ। ଆଉ ବହୁତ ମଜା ମସ୍ତି ଏନ୍ଜୟ କରିଛନ୍ ସମସ୍ତେ। ଆଉ ଦେଖୁନ୍, ଏଇଟା ମୋର୍ ନାନା ପିଉସା, ମୋର୍ ନାନା ପିଉସା ଏଇ ବର୍ଷ ନାମରେ ବସିଥିଲେ। ଆଉ ଏଇଟା ବିସର୍ଜନ କରିଗଲା ଟାଇମ୍ର ଭିଡ଼ିଓ ଏ। ଦେଖୁନ୍ କେତେ ଭିଡ଼ ଆଉ କେତେ ମଜା ମସ୍ତି ଏନ୍ଜୟ କରିଥିଲେ, ସମସ୍ତେ ଯାଉଛନ୍ ଯେ ବିସର୍ଜନ କରି। ଆଉ ଆମର୍ ଦୁଇ ମା ପୁଅକେ ଦେଖୁନ୍, ଇଟା ଆମକୁ ବି କେତେ ହଲ୍ଦି ଆଉ ଫଗୁ ମଖେଇ ଦେଇଛନ୍ ଯେ। ତାପରେ ଦେଖୁନ୍, ଇଟା ଆସିଗଲୁ ଆମେ ଗାଁ ମଝି ନିକି, ଆମର୍ ଗାଁର ଜଗନ୍ନାଥ ମନ୍ଦିର୍ ନିକି। ତ ଦେଖୁନ୍, ଇଟା ଗାଁ ସାରା ପୁରା ଡାନ୍ସ କରିତେଲ୍ ଯାଇଛନ୍। ତାପରେ ଇଟା ମାମା ଗୁଟେ କହିଲେ କି ତୁମେ ନି ନାଚ ରେ, ଆମେ ଖାଲି ନାଚୁଥିମୁ ବୋଇଲେ ଇଟା ଆମକୁ ବି ନାଚେଇ ଦେଲେ ଟିକେ। ତାପରେ ପଲେଇ ଆସ୍ଲୁ ଇଟା ବନ୍ ନିକି, ବନ୍ ନୁ ତାପରେ ଇଟା ପୂଜାପୂଜି କରି କରି ବିସର୍ଜନ କରିଦେଲେ। ଆଉ ଇଆଡ଼େ ଏମାନଙ୍କର୍ ନାଚ ଗୀତ ନି ସରବାର୍ ତେଲ୍। ତାପରେ ଦେଖୁନ୍, ଇଟା ଆମେ ବିସର୍ଜନ କରି କରି ଇଟା ଘର୍ ଆଡ଼କେ ସଭେ ଆସୁଛୁଁ ଚାଲ୍ତି। ତାପରେ ଘର୍ ଆଡ଼କେ ଆସ୍ଲା ବାଟେ କିନି ଦେଖୁନ୍, ଇଟା ଆମର୍ ଗାଁର ସବୁ ଗଲି ମାନେ ଦେଖୁନ୍ ଇଟା। ଆଉ ବହୁତ ଦିନ୍ ପରେ ମା ଘର୍କେ ଯିବ ନା, ବହୁତ ପୁରୁଣା ସ୍ମୃତି ମାନେ ମନେ ପଡ଼ିଯାଏସି। ତ ଆମର୍ ଗାଁ ବି କିନି ବହୁତ ବଡ଼୍ ଗାଁ ଏ ଆଉ ବହୁତ୍ ଗଲି ଅଛି। ତ ଇଟା ବହୁତ ଦିନ୍ ପରେ ଗାଁ ଭିତର୍ ଆଡ଼େ ଯାଇଥିଲୁ ବେଲେ କିନି ସବୁ ଆଡ଼କେ ଇଟା ଟିକେ ମୁଇଁ ଦେଖୁଥିଲି ବି, ଆଉ ଆଗର୍ କଥା ମାନେ ମନେ ପଡ଼ିଯାଉଥିଲା। ତାପରେ ଦେଖୁନ୍, ଇଟା ସବୁ ଭାଇମାନେ ବି ଇଟା ଯାଇଥିଲେ ମାନେ ବହୁତ ଏନ୍ଜୟ କଲେ। ଆଉ ତାପରେ ଇଟା ଘର୍କେ ଆସ୍ଲୁ। ଘର୍କେ ଆସିକରି କିନି ଇଟା ଦେଖୁନ୍, ଖରା ଟିକେ ଟିକେ କରିଥିଲା ତେଲେ ବି ବେଲେ କିନି ଏତେ ହଲ୍ଦି ରଙ୍ଗ ମଖେଇଥିଲେ ନି ଗାଧେଇଥିଲେ କିନି ରହି ନି ହେଇଥିତା। ତ ଇଟା ଦେଖୁନ୍, ଗୁନୁ ଗାଧୁଛେ ଆଉ ରଶ୍ମି ଗୁଧେଇ ଦଉଛେ। ତାପରେ ଆମେ ବି ସମସ୍ତେ ଗାଧେଇ ଦେଲୁ। ଆଉ ପ୍ଲିଜ୍ ମୋର୍ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍କେ ସମସ୍ତେ ସପୋର୍ଟ କରିବେ ଆଉ ସବସ୍କ୍ରାଇବ୍ କରିକି ସେୟାର୍ ବି କରିଦେବେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ। ଆଉ ମୋର୍ ଭିଡ଼ିଓ ଭଲ୍ ଲାଗିଲେ ପ୍ଲିଜ୍ ଲାଇକ୍ ଟେ ବି କରିବେ, କମେଣ୍ଟ କରିବେ। ଷ୍ଟାର୍ଟ ହେଲାନ ଭିଡ଼ିଓ। ଦେଖୁଛୁ ରେ ମୁଇଁ ଯେ। ଫାଇନାଲି ପଲଉଛି ଆମର ଘରୁ ଜମରା। ତାପରେ ଘରକେ ଆସିକରି ସମସ୍ତେ ଦେଖୁନ୍, ଇଟା ରଶ୍ମି କିନି ଇଟା ତାକର୍ ଗାଁ ଯିବାର୍ ଲାଗି ବାହାରିଲାନ ଇଟା। କେହେନି ବେଲେ ତାକର୍ ଘରକେ ଏନ୍ତା ଏମର୍ଜେନ୍ସିଟେ ପଡ଼ଲା ବେଲେ ଯିବାର୍କେ ପଡ଼ଲା ସେମାନଙ୍କୁ। ତ ଇଟା ଦେଖୁନ୍, ରଶ୍ମି ଆଉ ବିକି ବାହାରି ଗଲେନ। ଆମେ ଆରି ଦିନକା ଆସ୍ଲୁ। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ସପୋର୍ଟ।